ସେଣ୍ଟ୍ରାଲ ଗଭର୍ନମେଣ୍ଟ ଆପଣଙ୍କର ଲାଗି ଭେଟି ଦଉଛନ୍ ପିଏମ କିଷାନ ଯୋଜନା। ଆଉ ଇଥର ଦେଖୁନ୍, ଆପଣ ଫେବୃଆରୀ 24 ତାରିଖ ଦିନ ହିଁ ଆପଣମାନେ ପଇସା ପାଇବେ ସିଧାସଳଖ, ଯେନ୍ଟା କି ଆପଣ ଡିବିଟି ମାଧ୍ୟମରେ ଆପଣଙ୍କର ପଇସା ପଠାବେ ଓଡ଼ିଶା, ଆମର ସେଣ୍ଟ୍ରାଲ ଗଭର୍ନମେଣ୍ଟ ଆଜ୍ଞା। ଯେନ୍ଟା କି ଫେବୃଆରୀ 24 ତାରିଖ ଦିନ ଆପଣମାନେ ସିଧାସଳଖ ଆପଣଙ୍କର ଆକାଉଣ୍ଟରେ ପଇସାଟା ଟ୍ରାନ୍ସଫର କରବେ ସେଣ୍ଟ୍ରାଲ ଗଭର୍ନମେଣ୍ଟ ବା ମୋଦି ସରକାର ବୋଲି କୁହାଯାଉଛି ଆଜ୍ଞା। ହେଲେ ଇ ଯେନ୍ ପଇସାଟା ଆପଣଙ୍କର ଆକାଉଣ୍ଟରେ ଯେନ୍ ପଇସାଟା ଆସବା, ଆପଣ କେନ୍ ବ୍ୟାଙ୍କରେ ଆସବା? ଆପଣ ତ 50ଟା ଲେଖା ଖାତା ଖୁଲିଛନ୍ ଆଜ୍ଞା। ଆଜିକାଲି ସେ କଥା ହେମୁ, ଘରେ ଖାଇବା ଲାଗି ନେଇ ପଛେ ଥାଉ, ଜଣେ ଲୋକ୍ ତିନିଟା ଚାରିଟା ଲେଖା ଆକାଉଣ୍ଟ ଖୁଲିଛନ୍। ହେଲେ ଯେନ୍ ଆକାଉଣ୍ଟ ଖୁଲିଛନ୍, କେନ୍ ଆକାଉଣ୍ଟରେ ପଇସା ଆସବା, ଆପଣ ନିହାତି ଟିକେ କନଫ୍ୟୁଜ୍ ହେଇଯାଉଥିବେ। ତ ସେଥିଲାଗି ଆପଣମାନେ ବିନା ସ୍କିପ୍ କରି ଭିଡ଼ିଓକେ ଦେଖୁନ୍। ପୁରା ଛୋଟିଆ ଭିଡ଼ିଓ, କୌଣସି ଲମ୍ବା ଭିଡ଼ିଓ ନାଇଁ ସେ। ନିଜର ମୋବାଇଲରେ ଆପଣମାନେ ଚେକ୍ କରିପାରବେ। ଆପଣ ନିଜେ ଯଦି ଚେକ୍ କରି, ନିଜେ ଆଗରୁ ବି ଚେକ୍ କରିଛନ୍ କିମ୍ବା ଜାନିଛନ୍ ନା ବୋଇଲେ ବି କିଛି କଥା ନାଇଁ ସେ, ବଡ଼ କଥା ନାଇଁ ସେ। ଆପଣ ଟିକେ ଧ୍ୟାନ ଦେଇକି ଦେଖିଦିଅନ୍। ଆପଣ ପଡ଼ା ପାଠକି ସମସ୍ତଙ୍କୁ ବତେଇ ପାରବେ ଯେ ବାବୁରେ, ଏମକା ଫଲନା ତୋର ଆକାଉଣ୍ଟରେ ଇ ବ୍ୟାଙ୍କରେ ତୋର ପଇସାଟା, ପିଏମ କିଷାନ ପଇସା ଆସବା ବୋଲି କହିପାରବେ। ତ ସେଥିଲାଗି ଆପଣ କାଇଁ କରିବେ ଆଜ୍ଞା? ଦେଖୁନ୍, ଆପଣ ଲେଖିବେ ପିଏମ କିଷାନର ଯେନ୍ ୱେବସାଇଟ୍ ରହୁଛେ, ଆପଣକେ ଚେକ୍ କରା ପଡ଼ବା ଏନପିସିଆଇ। ମନେ ରଖୁନ୍ ଆଜ୍ଞା, ବହୁତ ବଢ଼ିଆ, ଏନପିସିଆଇ ଏତ୍କି ଲେଖ ସର୍ଚ୍ଚ କରନ୍। ଏନପିସିଆଇ ଆଉ ଡିବିଟି ସେମ୍ ଆଜ୍ଞା, ଗୁଟେ ଜିନିଷ୍। ଆପଣକେ ସର୍ଟକଟ୍ ତରିକାନେ ଆମେ ଏନପିସିଆଇରେ ଶିଖଉଛୁଁ, ଯେନ୍ଟା କି ଆପଣ ଜାଣବାର୍ ଲାଗି ସୁବିଧା ହେବା ଇନେ। ଏନପିସିଆଇ ମାରଲା ପରେ ଇ ଭଳି ଆପଣଙ୍କର ମୋବାଇଲରେ ଖୁଲିଯିବା। ଏନପିସିଆଇ ଖୁଲଲା ପରେ ଦେଖୁନ୍, ଆପଣ ଗୋଟେ ଅପସନ୍ ରହୁଛେ, ଯେନ୍ଟା କି କନସୁମର ଲେଖା ହେଇଛେ। ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଯେନ୍ତା ମୁଇଁ ଆପଣଙ୍କୁ ବତେଇ ଦଉଛେ, ହେ ହିସାବେ କରନ୍। ତାପରେ କାଁ କରବେ, ଇନେ ଗୋଟେ ତଲେ ଗୋଟେ ଅପସନ୍ ରହୁଛେ, ଭାରତ ଆଧାର ସିଡ଼ିଂ ଇନେ ବୋଲି ଲେଖା ହଉଛେ ଆଜ୍ଞା। ଇ ଜାଗାରେ ଆପଣ ହାତକେ ଟିକେ ଠଟେଇ ଦେବେ। ଠଟେଇ ଦେଇ ସାରଲା ପରେ ଦେଖୁନ୍, ଇନେ ଆପଣଙ୍କର ଭଳିଆ ଇ ଭଳିଆ ଇଣ୍ଟରଫେସଟା ପଳେଇ ଆସବା, ଯେନ୍ଟା କି ଆପଣ ଦେଖବା ଲାଗି ପାଇପାରେ। ଇନେ ଆପଣଙ୍କ ହାତକେ ଟିକେ ଠଟେଇ ଦେବେ। ତାପରେ କାଁ କରବେ ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସଟା ପଳେଇ ଆସବା। ଆପଣଙ୍କର ଡେବିରି ସାଇଡ୍‌ରେ ଆପଣମାନେ ସ୍କ୍ରିନ୍‌ର ସାମନାରେ ଦେଖିପାରୁଛନ୍ ଆଜ୍ଞା। ଇ ଜାଗାରେ ଦେଖୁନ୍, ଆପଣକେ ଲେଖା ହଉଛେ ଆଧାର ମ୍ୟାପିଂ ଷ୍ଟାଟସ୍। ମନେ ରଖୁନ୍, ଆଧାର ମ୍ୟାପିଂ ଷ୍ଟାଟସ୍, ମ୍ୟାପିଂ ଷ୍ଟାଟସ୍ ଲେଖା ହଉଛେ। ଇ ଜାଗାରେ ଆପଣମାନେ ସିଲେକ୍ଟ କରିପାରବେ ଆଜ୍ଞା, ଯେନ୍ଟା କି ମୁଇଁ ଆପଣଙ୍କର ଦେଖେଇ ଦଉଛେଁ, ଆଧାର ମ୍ୟାପ୍ ଷ୍ଟାଟସ୍ ଉପରେ ବୋଲି ଆପଣ ସିଲେକ୍ଟ କରବେ। ଯେତେବେଲେ ଆପଣ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ ପଳେଇ ଆସବା। ପହଲା ଅପସନ୍ କାଣା କରବେ ନା, ଆପଣଙ୍କର ଯେନ୍ ଆଧାର କାର୍ଡ ଅଛେ, ଆଧାର କାର୍ଡର 12 ଡିଜିଟାଲ ନମ୍ବର ପହଲା ଇନେ ଲେଖିଦେବେ ଆଜ୍ଞା। ଏଇ ତିନିଟା ବକ୍ସ ଅଛେ, 4 ତିରି 12, ଚାର୍ ଚାରଟା ବଖରା, ଗୋଟେ ଗୋଟେ ବଖରାକେ ଚାରଟା ଲେଖା ନମ୍ବର ଇନେ ଭରବେ। ଚାର୍ ଚାରଟା ନମ୍ବର, 12ଟା ନମ୍ବର ଭରିଦେବେ। ଭରି ଦେଇ ସାରଲା ପରେ ଦେନ୍ କାଇଁ କରବେ? ଆପଣ ଦେଖୁଛନ୍ ଇ ଯେନ୍ କ୍ୟାପଚା କୋଡଟା, ଇ କ୍ୟାପଚା କୋଡକେ ଭରିଦେବେ। ଚେକ୍ ଷ୍ଟାଟସ୍ ଉପରେ ଆପଣମାନେ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କ ସାମନାରେ କରିକରି ଦେଖଉଛେଁ, ଆପଣକେ ଜାଣବା ଲାଗି ସୁବିଧା ହେବା ଆଜ୍ଞା। ଯେତେବେଲେ ଚେକ୍ ଷ୍ଟାଟସ୍‌ରେ ଆମେ ସିଲେକ୍ଟ କରୁଛୁଁ, ଆପଣଙ୍କର ଇ ଭଳିଆ ପଳେଇ ଆସବା। ମନେ ରଖୁନ୍, ଆଧାର କାର୍ଡ ସଙ୍ଗେ ଯେନ୍ ମୋବାଇଲ ନମ୍ବରଟା ଲିଙ୍କ ଥିବା, ସେ ନମ୍ବରକେ ଗୁଟେ ଓଟିପି ଯିବା। ସେ ଓଟିପିଟା ଆପଣମାନେ ଏଇ ଜାଗାରେ ଭରିଦେବେ ଆଜ୍ଞା। ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବର ଲିଙ୍କ ଥିବା, ସେ ନମ୍ବର ଗୁଟେ ଓଟିପି ଯିବା, ସେ ଓଟିପିଟା ଏଇ ଜାଗାରେ ଭରିଦେବେ। ଚାଲନ୍, ମୁଇଁ ଆପଣଙ୍କ ସାମନାରେ ଭରି ଦଉଛେଁ, ଯେନ୍ଟା କି ଆପଣ ଜାଣବା ଲାଗି ଆଉ ଟିକେ ସୁବିଧା ହେବା। ହେଇ ସାରଲା ପରେ କନଫର୍ମ ଅପସନରେ ଆମେ କନଫର୍ମ କରିଦେମା। ଦେଖୁନ୍, ମୋର୍ ଓଟିପିଟା ଭୁଲ ହେଲା, ଆଉ ଥରେ ମୁଇଁ ଦଉଛେଁ। ସାରଲା ପରେ ଦେଖୁନ୍, ଆପଣ ସ୍କ୍ରିନ୍‌ର ସାମନାରେ ଦେଖିପାରୁଛନ୍, ଯେନ୍ଟା କି ଲେଖା ହେଇଛେ ଆମର ଅଲରେଡ଼ି ଆଧାର ନମ୍ବର, ମ୍ୟାପିଂ ଷ୍ଟାଟସ୍ ଇନେବଲ୍ ଅଛେ ଫର୍ ଡିବିଟି ଅଛେ, ବ୍ୟାଙ୍କ ନେମ୍ ହଉଛେ ଯେନ୍ଟା କି ଆମର ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ଯେନ୍ ବ୍ୟାଙ୍କରେ କି ପୋଷ୍ଟ ଅଫିସ ଅଛେ ଆମରଟା, ଯେନ୍ଟା କି ଇଣ୍ଡିଆନ୍ ପୋଷ୍ଟ ପେମେଣ୍ଟ ବ୍ୟାଙ୍କ, ମାନେ ଡାକଘରରେ ଆମର ଖାତାଟା ଅଛେ, ମାନେ ବାସି ପେଜ ମୁଠେ ଖେଇ କରି ବି ପୋଷ୍ଟ ଅଫିସକେ ଯାଇକରି ପଇସା ବି ଉଠେଇ ପାରମା ଆମେ, ପିଏମ୍ କିଷାନ ପଇସା ହଉ, ଯେକୌଣସି ବ୍ୟାଙ୍କର ପଇସା ହଉ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, କେବଳ ପୋଷ୍ଟ ଅଫିସରେ ପଇସା ମିଲବା ବୋଲିକରି? ନାଇଁ ଆଜ୍ଞା, ଦେଖୁନ୍, ଆପଣ ଯେକୌଣସି ବ୍ୟାଙ୍କରେ ବି ଆପଣ ପାଇପାରବେ। ମନେ ରଖୁନ୍, ଇନେ ଯେନ୍ ବ୍ୟାଙ୍କଟା ଲେଖା ହଉଥିବା, ଯେତେବେଲେ ଆପଣ ଡିବିଟି ଚେକ୍ କରୁଛନ୍, ଆପଣ କେନ୍ ବ୍ୟାଙ୍କରେ ପଇସା ପାଇବେ, ପିଏମ୍ କିଷାନର ପଇସା, ସେ ଭଳିଆ ଇନେ ଯେନ୍ଟା କି ଲେଖବା। ଯେହେତୁ ଆମର ପୋଷ୍ଟ ଅଫିସରେ ଆଗରୁ ଖାତାଟା ଅଛେ, ଆର୍ ମୁଇଁ ପୋଷ୍ଟ ଅଫିସରେ କାଁ ଯେ ଖାତା ଖୋଲିଛେଁ ଆପଣ ଜାଣିଛନ୍। ପୋଷ୍ଟ ଅଫିସରେ ଖାଲି ଆମେ ଡିବିଟି ଲାଗି ଖାତା ନାଇଁ ଖୋଲବା ଆଜ୍ଞା, ଆମେ ବିଭିନ୍ନ ପ୍ରକାର କାମ ଲାଗି ପୋଷ୍ଟ ଅଫିସରେ ଇନ୍ସୁରାନ୍ସ ଅଛେ, ସୁକନ୍ୟା ଅଛେ, ମୋବାଇଲ ରିଚାର୍ଜ ଠାନୁ, ଗ୍ୟାସ୍ ବିଲ୍ ଠାନୁ, ପ୍ରତ୍ୟେକ ଜିନିଷ ଆପଣ ସୁବିଧା ପାଇପାରୁଛନ୍ ପୋଷ୍ଟ ଅଫିସରେ। ତ ତେଣୁକରି କେବଳ ପିଏମ୍ କିଷାନ ଲାଗି ନାଇଁ, ସୁଭଦ୍ରା ଯୋଜନା ବି ମା ମାନେ ପଇସା ପାଇପାରୁଛନ୍। ଏନ୍ତା କେତେ ନି କେତେ ସୁବିଧା ପୋଷ୍ଟ ଅଫିସରେ ଅଛେ। ତ ସେଥିଲାଗି ଆପଣମାନେ ପୋଷ୍ଟ ଅଫିସରେ ଖାତା ଖୋଲବାର ନିହାତି ଦରକାର। ତ ଯଦି ଆପଣ ଅଲଗା ବ୍ୟାଙ୍କ ଯଦି ଦେଖଉଛେ ବୋଇଲେ ଆପଣ ସେ ବ୍ୟାଙ୍କରେ ପଇସା ପାଇବେ। ଆପଣ ଯେନ୍ ବ୍ୟାଙ୍କଟା ଇନେ ଶୋ ହଉଥିବା, ସେ ବ୍ୟାଙ୍କରେ ହିଁ ଆପଣ ପଇସାଟା ପାଇପାରବେ, ଯେନ୍ଟା କି ପିଏମ୍ କିଷାନ ପଇସା। ତ ଏଇ ହିସାବେ ନିଜେ ନିଜେ ମୋବାଇଲ ମାନକେ ଚେକ୍ କରିଦିଅନ୍ ବଢ଼ିଆ ଭାବରେ, ଆରାମସେ ଘରେ ବସିକି ଜାନବେ। ତାର ସଙ୍ଗେ ସଙ୍ଗେ ଦେଖୁନ୍, ପହଲାକ ଯଦି ଦେଖୁଛନ୍ ଆମର ଟେକ୍ନିକାଲ ସୂର୍ଯ୍ୟ 02କେ ବୋଇଲେ ନିହାତି ଭାବରେ ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍। ଭଲ୍ ଭଲ୍ ଜିନିଷ, ସଠିକ୍ ଖବରଟା 15 ଦିନେ ଗୋଟେ ଭିଡ଼ିଓ ପଛେ ଦେଖବେ, କିନ୍ତୁ ସଠିକ୍ ଖବରଟା ଆପଣମାନେ ପାଇବେ ଆଜ୍ଞା।